ହ୍ୟାଲୋ। କେନ ଅଛ? ଆଦେ ଗୋପାଲର ଦୁକାନେ ଅଛେଁ। ଓହୋ, ଆଚ୍ଛା, ତମେ ସ୍କୁଲ ପାଖେ ଆସିକି ଥାଅ, ମୁଇଁ ଆସୁଛେଁ। ହଉ, ଠିକ୍ ଅଛେ, ମୁଇଁ ସ୍କୁଲ ପାଖେ ଯାଉଛେଁ, ତୁମେ ଆସ। ହଉ, ଠିକ୍ ଅଛେ। ହଁ, ହଁ। ଆଦେ ବୋ କକା, 6G ଟେ ଆଉଛେ ବୋ। ମାଇ ଗଡ୍। ଚାଲ ବେଟା, ଚାଲ। ଯିମା, ଚାଲ। 125। 125 ବେଲେ କାଣା ବୋ? 125 ବେଲେ ତୁଇ ନାଇଁ ଜାନୁ? ଛୁଆ ଅଛୁ। ଚାଲ, ଜଲଦି ଚାଲ, ପଲେଇ ଯିବା। ହ୍ୟାଣ୍ଡସମ୍ ହେଇଯାଇଛୁ, ହିରୋ ବନୁଛୁ କେଁ? ହଁ, ମୋର୍ ଭାଇ ଆଜ୍ ହିରୋ ବନୁଛେ ବୋ, ଦେଖ, ହିରୋ ବନୁଛେ। ହିରୋ ବନୁଛେ। ହେଲେ, ଶୁନ୍ ତ, କଥା ଗୁଟେ କହେମି କେଁ ମୋର୍ ଭାଇ? 6G ଗୁଟେ ଯାଉଥା ରେ ଭାଇ। ହେଁ? 6G ଗୁଟେ ଯାଉଥା। କାଁ କହେଲୁ? ମାଲ୍ ଜମ୍ ଅଛେ, କାଁ କହୁଛୁ? ତୁଇ ଖାଲି ହଁ ବଲବାର୍ କଥା ଭାଇ। 6G ଗୁଟେ ରେ ଭାଇ, ମାଲ୍ କେନ୍ତା ଦିଖୁଛେ, ତୁଇ ଦେଖିଲେ ମୁଡ୍ ଖରାପ ହେଇ ଯାଇ, ଆଡୁ ଆମେ ଦେଖବୁ ବୋଲେ ଚାଲ୍। ଚାଲ୍, ଚାଲ୍, ଚାଲ୍। ଆଇଛେ। ଆଜ୍ ଏ ଭାଇ, ଅଟକ, ଅଟକ। କାଁ ହେଲା? କାଣା ଏନ୍ତା ଗେଟଅପ୍‌ରେ ଯିବୁ ରେ ମୋର୍ ଭାଇ, ତୋର ହାଉଲି ମୁଲିଆ ଦେ। ହଁ, ଠିକ୍ କହୁଛୁ, ସେଲୁନ୍ ପାର୍ଟିରେ ପିନ୍ଧୁଛେ। Oh my God, beautiful girl. ଭାଗ, ନନସେନ୍ସ, ସାଇଡ୍। ଆରେ ୟାର, କେତେବେଲ୍ 1:30 ବାଜିଗଲାନ, କେତେବେଲେ ଆସବେ ଯେ? ଓହୋ, ଏଛେନ୍ ଆସୁଛନ୍। Yes. ଏତେ ଲେଟ୍ କାଏଁ ଯେ ହେଲା? ତ ଏତ୍କି କାଏଁ ହେଲେ ରାଗୁଛ? ରାଗମି ନାଇଁ ଯେ କାଣା ହସ୍ମି କାଏଁ ନୁ? ଘଣ୍ଟାଟେ ହେଲାନ ଖରାନୁ ଠିଆ ହେଇଛେଁ। ଜାନିଛ ତ, ରାସ୍ତାରେ ଠିଆ ହେଲା ବେଲେ ଯେତେ ପିଲା ମତେ କମେଣ୍ଟ ମାରୁଥିଲେ। କେତେଟା ଲଭର ରଖିଛ ଯେ? କାଣା? ତମେ ମତେ ହେନ୍ତା ଭାବଲ? ଇ ଟିକେ ଲେଟ୍ ହେଇଗଲା ବେଲେ ତୁମେ ମତେ ଏତ୍କି କଥା ଶୁନାବ? ଛାଡ଼, ଛାଡ଼, ମୁଇଁ ଯାଉଛେଁ। କକା, ଗାଡ଼ିଟେ ଘିନଲୁ ପରେ ବୋ, ଖର୍ଚା ଖର୍ଚି ଟିକେ କରା। କର ଦାଦା, ଖର୍ଚା ଖର୍ଚି ଟିକେ କର। କରାମା ବୋ, ଖର୍ଚା କରାମା, କା ଜୀବନ ନବ କା ଛୁଆର। ହଁ, ଦେଖ, ଦେଖ, ସମ୍ମାନ କର୍ମା। ଟେନସନ୍ ନାଇଁ। ଆଦେ ବୋ ଦାଦା, ଭାସ୍କର। ଓ ଭାସ୍କର। କାହିଁ ଯାଇଥିଲୁ ଏତେ ଦିନ? କାଁ କହେମି ଦାଦା, ମୋର୍ ମନର୍ କଥା। ବସ୍, ବସ୍ ତ, କାଣା ତୋର୍ ମନର୍ କଥା ଯେ ମତେ ବତା। କାଣା ହେଲା? କାଣା କହେବୁ ପରେ, ମୋର୍ ଗର୍ଲଫ୍ରେଣ୍ଡ ସାଙ୍ଗେ ଟିକେ ଟିକେ କଥାରେ ଟିକେ ଝଗଡ଼ା ହେଇଯାଇଛେ। ଟିକେ ଲାଗି ଝଗଡ଼ା ହେଇଯାଇଛେ? ହଁ। ହେଥିର୍ ଲାଗି ମନ୍ ଉଦାସ କରିଛୁ? ହଁ ପରେ। ଅଛେଁ ବୋ, ମୁଇଁ ଅଛେଁ। ସବୁ ସଲ୍ଭ କରିଦେମି। ତୋର୍ ମ୍ୟାଡ଼ାମ୍ ସାଙ୍ଗେ ତୋର୍ ସେଟିଂ ବସେଇଦେମି। ହଁ। ହେଲା? ତାର୍ ଫଟୋ ତୁଇ ଦେଖା ତ। ମୋବାଇଲ। ଗୁଟେ ଲାଗି ପାଗଲ ହଉଛୁ। କାଁ କରବ କହ? ଏବେ ଜମାନାର ପିଲାମାନଙ୍କର ବୁଝେ ହେଲାନ ମୋର୍ ଭାଇ, କହ। ଦେଖା, ତୁଇ ଫଟୋ ଦେଖା, ତୁଇ ଫଟୋ ଜଲଦି ଦେଖା। ଇଟା ତୋର୍ ମ୍ୟାଡ଼ାମ୍? ହଁ, ଇଟା ପରେ। ଚିହ୍ନିଛୁ କେଁ? ଦେଖଲା ଲେଖେ ଲାଗୁଛେ ବୋଲ ତ, ହେଲେ ପଚରେଇ ଦେଲି ନା ମୋର୍ ଭାଇ। ଦେଖଲା ବେଲେ ଲାଗୁଛେ। ହଁ। ଇଟା ତ? ହଁ, ହଁ। ବାଜ୍ୟ ସେଟିଂ କରି ପକାମି, ବୁଝଲୁ କି? ସେଟିଂ, ତୋର୍ ଲାଗି ସେଟିଂ କରିଦେମି କହୁଛି, ହେଁ? ଉଲ୍ଟା ଶୁନଛୁ କାଁ ବୋ? ଦେଖୁଛୁ? ତୁଇ ଟେନସନ୍ ନାଇଁ ନା? ହଁ। ଯିମା। ତାହାକେ ପୁରା ବୁଝେଇ ବୁଝେଇ କରି। ହଁ। ସବୁ କିଛି ତୁଇ ଟେନସନ୍ ନାଇଁ ନେ, ତୋର୍ ଦୁଦା ପରେ ଅଛେ ବୋ, ମଜନୁ ବାବା ଅଛେ ପରେ। ଦେଖୁଛେ ସ୍ୱୟଂ ଶିବ ମୁଇଁ ହେ, ବୁଝଲୁ? ଟେନସନ୍ ନାଇଁ ନେ। ତୋର୍ କାମ ମୁଇଁ ପୁରା ବାଜେଟ୍ କରିଦେମି। ଓକେ? ଆର୍ ଏନ୍ତା ମନ୍ ଉଦାସ ନାଇଁ କରବୁ, ଭକୁଆ। ଠିକ୍ ଅଛେ। ଆର୍ ତୋର୍ ସବ୍ ସେଟିଂ ପୁରା ଏଟା କରେଇନୁ। ଆର୍ ପୁରା ପାର୍ଟିଟେ କର୍ମା। ଆର୍ ଏନ୍ତା ମନ୍ ଉଦାସ ନାଇଁ କର୍। ଆର୍ ଇ ମାଗି ଖିଆ ବାଗିର୍ ରୋଲ୍ ନାଇଁ ଥା। ବୁଝଲୁ? ପୁରା ବଢ଼ିଆ ଗେଟଅପ୍ ସେଟଅପ୍ ରେ ବାହାରବୁ, ହଁ। ଯିମା। ବୁଝଲୁ କି ନି? ଆଏ କି ନି? ତୋର୍ କ୍ଲିୟର କରିଦେମୁ। ହଁ। ବୁଝଲୁ କି ନି? ଚାଲ୍, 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 ମନ୍ ଉଦାସ ନାଇଁ କର୍, ଚାଲ୍। ଚାଲ୍ ଭାଇ। ହଁ, ତମେ ଗେଟଅପ୍ ସେଟଅପ୍ ରେ ବାହାର। ବୁଝଲୁ କି ନି? ହଁ, ଠିକ୍ ଅଛି। ଏ ବେଟା, ଇଟା ତ ସେ ଟୁକେଲ୍ କାଏଁ ଯେ ରେ, ଯେନ୍ ଟୁକେଲ୍ କେ ଆମେ ହେନୁ ଯେନ୍ ଦେଖିଥିନୁ। ହଁ, ବୋ କକା। କମେଣ୍ଟ ପାସ୍ ଯେନ୍ କରିଥିନୁ। ତାକେ ନାଇଁ କହେବୁ। ହେଲେ ବେଟା ଜାନଲା ବେଲେ ଇ ପୁଏନ ମୋର୍ ପ୍ୟାର୍ କେ ବିଫରେଇଛନ୍ ଆର୍ ଝଗଡ଼ା ଲଗେଇଛନ୍ ବୋଲେ ଆମକେ ଦୁହେଁ କେ ନାଇଁ ମାର। ବୁଝଲୁ କି ନି? ହଁ, କକା। ନାଇଁ କିଛି କହେବୁ। ନାଇଁ, ନାଇଁ, ନାଇଁ। ତାଙ୍କେ ପୁରା ସବୁ ସେଟିଂ କରେଇଦେମା, ଆର୍ କାଁ କର୍ମା, ନାଇଁ ଯାଇ ଜାନିଥିଲୁ। ୟେସ୍। ବୁଝଲୁ କି ନି? ନେଲା ଦେଖିଲେ ମଜନୁ ବାବା ସହି ନାଇଁ ପାରେ। ଆର୍ କାଁ କରବୁ? ଆମର୍ କିସ୍ମତରେ ନାଇଁ ନ। ଇଟା ନାଇଁ ହେଇପାରେ। ଶୁନ୍, ଆଚ୍ଛା, କାନୁନ୍ କଥା, କାନୁନ୍କେ ଆମେ ପୁରା ସେଟିଂ କରିନେମା। ଆଗେ ବୁଝେଇଦେମା, ବୁଝଲୁ କି ନି? କାନୁନ୍କେ ତ ଦେଖେଇ ଦେଇଛୁ, ସେ ଫିର୍ ଅଲଗା। ତାକେ ଆମେ ବୁଝେଇଦେମା। ଏନ୍ତା ବେଟା କହବୁ ନାଇଁ। ନାଇଁ, ନାଇଁ। ନାଇଁ ବେଟା, ତୋତେ ମୁଇଁ ମାରମି ଘେଚଡ଼େଇ ଘେଚଡ଼େଇ, ଜାଣିଛୁ କି? ଚାଲ୍। ଆଖି ଯେବେ ଫାର୍ଷ୍ଟ ଟାଇମ୍ ତୋତେ ମୁଇଁ ଦେଖିଛେଁ, ସେ ଦିନୁ ମୋର୍ ଦିଲ୍ ଭିତିରେ ଜାଗା ଦେଇଛେଁ। ଆଖି ଯେବେ ଫାର୍ଷ୍ଟ ଟାଇମ୍ ତୋତେ ମୁଇଁ ଦେଖିଛେଁ, ସେ ଦିନୁ ମୋର୍ ଦିଲ୍ ଭିତିରେ ଜାଗା ଦେଇଛେଁ। ଆଖି ଯେବେ ଫାର୍ଷ୍ଟ ଟାଇମ୍ ତୋତେ ମୁଇଁ ଦେଖିଛେଁ, ସେ ଦିନୁ ମୋର୍ ଦିଲ୍ ଭିତିରେ ଜାଗା ଦେଇଛେଁ। ଏତ୍କି ସୁନ୍ଦର ସ୍ୱର୍ଗର୍ ପରୀ ଲେଖେ କିଏ ଗଢ଼ିଛେ ଲୋ, କିଏ ଗଢ଼ିଛେ ଲୋ, କିଏ ଗଢ଼ିଛେ? ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଯେନ୍କେ ଗଲେ ଯେନ ଥିଲେ, ତୋର୍ କଥା ମୁଇଁ ଶୁନିଦେଲେ ଜାନୁ ରେ, ମୋର୍ ମାଇଣ୍ଡ ଥି ସେଫ୍ ହେଉଛେ। ତୁଇ ମୋର୍ ବାଉରୀ, ମୁଇଁ ତୋର୍ ବାଉରା, ଆମେ ଦୁହେଁ ମିଶିଗଲେ ସୁନାରେ, ଲାଇଫ୍ ମୋର୍ ହେବା ପୁରା। ଏତ୍କି ସୁନ୍ଦର ସ୍ୱର୍ଗର୍ ପରୀ ଲେଖେ କିଏ ଗଢ଼ିଛେ ଲୋ, କିଏ ଗଢ଼ିଛେ ଲୋ, କିଏ ଗଢ଼ିଛେ? ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଯେନ୍ ଦିନୁ ମୁଇଁ ଦେଖିଦେଲେ ଧନରେ, ମୋର୍ ଦିଲ୍ ଧଡ଼କନ୍ ବଢ଼ି ଯାଉଛେ। ଉଠ ବେ, ଉଠ। ବେଟେ, ମତେ ଏନୁ 3G, 4G, 5G କହୁଛ। ଇନୁ ଟୁକେଲ୍ କେ ଅଲଗା ପିଲା ସେ ନଚଉଛ। ମୁଇଁ ଯେନ୍ ଅଧା ସେଭିଂ କରିକି ପଲାଇଛେ। ଦେଖ ବେ, ମୁଇଁ ଛୁଆ ବେଲୁ ଭଲ ପାଉଛେଁ। ଆଚ୍ଛା, ନେଇକି ଯାଉଛେ, ଯିଏ ଯାହା କହୁଛେ କର, ଯିଏ ବିଚାରିଲେ ପିଟମି ଏମାନଙ୍କୁ, ଆସ। ଏ କାନୁ, କାନୁ, ଶୁନ୍ ତ ରେ ମୋର୍ ଭାଇ। ଏ ଭାଇ କାନୁ, ଶୁନ୍ ତ ମୋର୍ ଭାଇ, ଶୁନ୍, ଶୁନ୍ ତ, ଶୁନ୍। କାଁ ଶୁନବି କହ? କଥାଟା ଶୁନ୍ ରେ ଭାଇ, ତୁଇ ନା ଭାଇ, ତୁଇ ଦେଖ, ତାର୍ ଛୁଆ ବେଲର୍ ଫଟୋ ଦେଖେଇ ଦେଲୁ, ମୁଇଁ ତାକେ ଛୁଆ ବେଲୁ ଭଲ୍ ପାଉଛେଁ। ଇମାନେ ତୋତେ କାଏଁ ଛୁଆ ଦିନୁ ଭଲ୍ ପାଉଛନ୍ କେ? ହାଁ? ଆରେ ସେମାନେ ସ୍କୁଲରେ ପଢ଼ଲେ, କଲେଜରେ ପଢ଼ଲେ, ଭେଟଘାଟ ହେଲେ, ତାକର୍ ବୋଲେ ସେ ଜାନି ପାରଲେ, ତୁଇ ଛୁଆ ଦିନ ତ ଚିହ୍ନିଥିଲେ କି ଏମାନେ? ହାଁ? ସେ ଛୁଆ ଦିନେ ବିହା ନାଇଁ ହେଇଯାଇଥିତୁ ନା? ଏଥି ତ ଗାଇଲୁ ଆର୍ ମରଟା ବୋଲିକରି ଘିଚି ନଉଛୁ ଯେ। କଥାଟେ ଶୁନ୍ ରେ ମୋର୍ ବୁଆ। ଦେଖେ ପିଲା ଦେଖ, ତାର୍ ମୁହଁ କେ। ହାଁ? ଆ ମୋର୍ ଭାଇ, ଦେଖ, ତାର୍ ମୁହଁ ଦେଖ। କେତେ ଦିନୁ ଭଲ୍ ପାଉଛୁ ରେ ମୋର୍ ଭାଇ? ହେଇଗଲାନି 1.5 ବରଷ। ଦେଖ, ତମେ ତାକେ ଭଲ୍ ପାଏସ କି ନାଇଁ? ହଁ। ତୁଇ କେନ୍ ଆଡୁ ଆଇଲୁ ରେ? ତୁଇ ଫଟୋ ଦେଖାଲେ ନାଇଁ ହୁଏ ମୋର୍ ଭାଇ, ଦେଖ, ଦୁହ ତ ମିଲନ ଆମେ। ଏବେ ଦେଖ ଭାଇ, ଆମେ ମାନେ ମଜନୁ ବାବା ଭାଇ, ଆମର୍ ଲାଗି କେବେ ଲେଲା ନାଇଁ, ବୁଝଲୁ କି ନାଇଁ? ଆରେ ନିଜର୍ ସାଙ୍ଗ ତ ହେ, ଆମେ ଦୁହେଁ ମିଲେଇ ଦେମା ବୋଲେ କେନ୍ତା ରହବା, ତୁଇ ନିଜେ ବତା। ହାଁ? ତୁଇ ବି ନା ଭାଇ ନାଇଁ ବୁଝଲା ଲେଖେ। ଆରେ ଆମେ ନାଇଁ ଜାନିଥିଲୁ ବୋଲି ସିନା ତୋତେ ଦେଖାଲୁ ଇ ଟୁକେଲ୍ କେ, ଇଟା 5G, 4G, 6G ବୋଲି କରି। ହାଁ? ଆମେ ଜାନଲୁ ବୋଲି କରି ତ ଆମେ ଫିର୍ ଆଇଲୁ ଲାଷ୍ଟ ବିଚରା ପ୍ୟାର କେ ମିଲାବାର ଲାଗି। Yes. ଆରେ ଭାଇ ମଜନୁ ବାବା ପରେ ରେ ଭାଇ, ଆମର୍ ଲେଲା ନେନୁ ଯେ କାଁ ହେଲା? ହାଁ? ଦେଖ, କାଁ ବୋଲଛୁ କହ? ଠିକ୍ ଅଛେ ଭାଇ, ତୁଇ ଯାହା କହୁଛୁ ଠିକ୍ ହେ, ଠିକ୍ ହେ। ଠିକ୍ ତ? ହଁ, ଠିକ୍ ହେ। ଦେଖ ମୋର୍ ଭାଇ, ଆମେ ମାନେ ନା ଭାଇ ଡିଣା ପିଲା, ଆମେ ଏନ୍ତା ଖୋଜୁଛୁ। ତୁଇ ମୋର୍ ଲଭର, ମୁଇଁ ତୋର୍ ଲଭର। ହଁ। ମୁଇଁ ତୋତେ ଭଲ୍ ପାଏମି, ତୁଇ ମତେ ଭଲ୍ ପାଏବୁ। ଲେକିନ୍ ନା ଦୁଇଟା ପ୍ୟାର କେ ଜୁଦା କରବାର ମୋର୍ ଦ୍ୱାରା ନାଇଁ ହୁଏ। ଓକେ ତ? ହଁ, ଓକେ। ବେଲେ ଯିମା? ଯା। ଏଇଟା ନିଜର ଭାଇ ହେ ଭାଇ। ହଁ, ଭାଇ। ଯାଏ। ତାକର୍ ପ୍ୟାର ଆମେ ମିଶାଲୁ, ଆମର୍ ଖେଲ୍ ଖତମ୍। ଚାଲ, ଚାଲ। ଶୁନ, ସରି, ଆମେ ନାଇଁ ଜାନିଥିଲୁ ଆମର୍ ସାଙ୍ଗ ତମକେ ଭଲ୍ ପାଏସନ୍ ବୋଲିକରି। ଆଉ ମୁଇଁ ଗୁଟେ ଏନ୍ତା ପିଲାଟେ ନା, ମୋର୍ ନାଁ ବି ମଜନୁ ବାବା, ବୁଝଲ? ମୁଇଁ ଲେଲାରେ ଦେଖଲେ ସହି ନାଇଁ, ଲେକିନ୍ ମୋର୍ ପୁତୁରା ମତେ ଦେଖେଲା, ସେଟା ମୁଇଁ ସହି ନାଇଁ ପାରଲି, ତମକେ ତୁମେ ମାଫ କରିଦେଲି, ତୁମେ ମୋର୍ ଭାଇକେ ନାଇଁ କହ, ବୁଝଲ? ତମକେ ଜୁହାର କରୁଛେଁ, ନାଇଁ କହବ ନାଇଁ ବହୁତଟେ ମାରବା ଆମକୁ। ନାଇଁ କହେ, ବୁଝଲ? ନାଇଁ କହେ। ନାଇଁ କହବ ତ? ନାଇଁ କହେ, ନାଇଁ କହେ। ହଁ? ବୁଝଲ? ହଁ ଭାଇ, ହଁ, ଚାଲ, ଚାଲ, ଚାଲ। ଆସ, ଆସ। 125। 125 ମାନେ କାଁ ଦାଦା? ସବୁବେଲେ କହୁଥିସ ଯେ। ହେଟା ବି ହେ। ସବୁବେଲେ କହୁଥିସି, ତମେ ଏଛେନ୍ ପଚରଉଛ ବେଲେ ତମକେ ବତେଇ ଦଉଛେଁ। 125 ମାନେ ମୋର୍ ଗାଡ଼ିର CC, ଯେନ୍ତି କି ଆମେ ଫୁଲ୍ ସ୍ପିଡ ଭାଗମା।